ଭାଇ ବହିନୀକେ ମୋର୍ ଜୁହାର୍। ଆଜି ବନେଇ ଯାଉଛେଁ ଆମେ ମୁଲିଆ ପେଜ୍। ଆମର୍ ମା ଯାଇଥିଲା ମଙ୍ଗଳବାର ହାଟେ, ପାତଲିହାଣ୍ଡି କେନ୍କେ ଯାଇଥିଲା, ମୁଲିଆ ପେଜ୍ ବନେଇବାର୍ ଅଛେ। ଏଖାନେ ମୁଲିଆ ପେଜ୍ ବନେଇଲୁନି। ମାଣ୍ଡିଆ ପେଜ୍ ଆମର୍ ସକାଲୁ ଉଠଲର୍ କାଦି ଆଏ, ଯେନ୍ତା କି ଆମର୍ ଲୋକର୍ ସବୁ ସକାଲୁ ଉଠଲେ ମାଣ୍ଡିଆ ପେଜ୍ ଦରକାର୍ ଆଏ। ଯେନ୍ତା କି ବେଡ଼ା ଥାନେ ଗଲେ ମାଣ୍ଡିଆ ପେଜ୍, ଆର୍ ଜନା ଗଲେ ମାଣ୍ଡିଆ ପେଜ୍ ଦରକାର୍। ଏଇଟା ଆଜି ଆମର୍ ମା ପାତଲି ଥାନେ ବନେଇଲାନି। ପାତଲି ଥାନେ ବନେଇଲେ କାଏଁ ନା, ଆମର୍ ଗାଁ କଚେ ମିଶି ଭଲ୍ ଆଏ। ଆଜିକାଲି ତ ସବୁ ଗ୍ୟାସ୍ ହେଲାନି, ତ ଆଜି ଆମର୍ ମା ଜୁଇ ଥାନେ ବନେଇଲାନି। ଆଇ ଥାନେ ହାଣ୍ଡି ବସେଇକିରି ଏଇତାନେ କନକି କିନି ଲଗେଇ ଦେଲା। ଜୁଇ କରବାକ୍ ତ କନକି ପାନି ଉକଲି ଗଲା, ଉକଲି ଆଇ ଥାନେ ତ ଲଗେଇ ଦେଲା, ଆମର୍ କନକି ଲଗେଇ ଦେଲା, ପାନି ଉକଲଲାନି, ଆମର୍ ମା ଗାଟଲାନି। ମାଣ୍ଡିଆ ପେଜ୍ ଖାଇ ଦେଲେ ସକାଲ ଖାଇ ଦେଇକିରି ଅଫିସ୍ କେନେ ଗଲେ ମିଶି ଯେନ୍ତା ଭୁକ୍ ନା ଲାଗେ। ତ ଆମକେ ସବକେ ମାଣ୍ଡିଆ ପେଜ୍, ଟିଫିନ୍ ଖାଇବା ବଦଳରେ ଆମକେ ମାଣ୍ଡିଆ ପେଜ୍ ଖାଇବାରେ ଆମର୍ ଦେହ ପଛେ ବହୁତ ଭଲ୍ ଆଏ। ତ ମୋର୍ ସମସ୍ତ ସବକେ, ମୋର୍ ଭାଇ ବହିନୀ ମାନକେ ଅନୁରୋଧ ଯେ ସେମାନେ ମାଣ୍ଡିଆ ପେଜ୍ ବନେଇ ବନେଇ ଖାଆତୁନ୍। ଗଲାନି ଏଦେ ମା, ଆମର୍ ମା ରାତିର୍ ତାଇ ମାଣ୍ଡିଆ ପିଠକେ ବତରେଇ ଦେଲା, ଯେନ୍ତା କି ରାତିର୍ ତାଇ ବତରେଇଲେ ମାଣ୍ଡିଆ ପେଜ୍କେ, ମାଣ୍ଡିଆ ପିଠ୍ ଖଟା ଖଟା ହେଇଯାସି ଆର୍ ପେଜ୍ ନା ହରଲେ। ତ ଏଟାର୍ ଲାଗି ଆମର୍ ମା ରାତିର୍ ତାଇ ଗୋଟେ ପାତଲି ଥାନେ, ସାନଟା ପାତଲି ଥାନେ, ଏଟାନେ ମାଣ୍ଡିଆ ପିଠକେ ବତରେଇ ଦେଲା। ତ ସକାଲୁ ପେଜ୍ ବନେଇ ବୋଲିକି ଆମର୍ ମା ଆଗ୍ରହ ଜାଗ୍ରତ ହେଇକିରି ବନେଇ ଦେଲା। ଏବେ ଏଇଟା ପାତଲି ଥାନଟା ଉକଲି ଗଲା ବୋଲେ ଆମର୍ ମା ଏଇଟାନେ ଏଇଟାକେ ରାତିରେ ବତରେଲାଟାକେ ଗୋଟାଲଲାନି। ଗୋଟାଲିକିରି କାଁ ହେସି, ଏଇଟା ଗୋଟାଲଲେ ଏଇଟାନେ ମିଶି ଯାଏସି, ମିଶି ଯାଇକି ସେ ଅନୁସାରେ ଆମର୍ ମାଣ୍ଡିଆ ପେଜ୍ ବହୁତ ଭଲ୍ ଭାବରେ ଭଲ୍ ନୁକୁ କରି ତିଆର୍ ହେସି। ଯେନ୍ତା କି ମାଣ୍ଡିଆ ପେଜ୍ ଆମର୍ ଦେହ କଚେ ବହୁତ ଭଲ୍ ଆଏ। ତ ସବୁ ଯେନ୍ତା ଆମର୍ ଆଗକେ ଆଗକେ ସଭ୍ୟତା ଆଗକୁ ଆଗକୁ ବଢ଼ୁଛି, ଆମର୍ ଏଇଟା ମାଣ୍ଡିଆ ପେଜ୍ ସବୁ ପାହରି ଯିବେ। ତ ମାଣ୍ଡିଆ ପେଜ୍ ଦିନକେ ଖାଇବାରେ ଦେହ କଚେ ବହୁତ ଭଲ୍ ଆଏ। ଆମର୍ ମା ମାଣ୍ଡିଆ ପେଜ୍କେ ଘାଟି ଦେଲା, ଉକଲଲାନି। ଆର୍ ଯେନ୍ ଭାଇ ବହିନୀ ମାନେ ମୋର୍ ଇ ଚ୍ୟାନେଲ୍କେ ଦେଖବା, ସବୁ ମାଣ୍ଡିଆ ପେଜ୍ ଘରେ ଘରେ ବନା। ଯେନ୍ତା କି ଆମର୍ ଲୋକ୍ ତ ଜାନାସ୍, ମାଣ୍ଡିଆ ପେଜ୍ ତାନେ ଆମଟ୍ ହେଲେ ବହୁତ ବଡ଼ ମଜା ଆଏ। ଆମଟ୍ ସାଙ୍ଗେ ସୁଟକି ଦେଇକିରି ମାଣ୍ଡିଆ ପେଜ୍ ଗୋଟେ ଢୁକା ପିଇଦେଲେ ଆର୍ ତାର୍ ଖାଇବାର ମଜା ବହୁତ ଭଲ୍ ଲାଗେ। ତ ଆପଣ ସବୁ ଭାଇ ବହିନୀ ମାନକେ ମୋର୍ ମାଣ୍ଡିଆ ପେଜ୍ କେନ୍ତା ଲାଗଲା, ଆର୍ ଘରେ ଘରେ ସୁନୁ ବନାତୁନ୍, ଆର୍ ଖାଆତୁନ୍, ତମର୍ ସବୁ ପରିବାରକେ ଖାଆତୁନ୍। ନମସ୍କାର।